ଚଲ, ଚଲ। ଚଲ, ମାରି ଦିଅ, ମାରି ଦିଅ। ହେଲା ଯେ। ବାହ। 60 ଟଙ୍କା ଦେଇଛୁ, 60 ତୋର ପିଣ୍ଡାରେ ଭାଇ। ପଇସା ବର୍ବାଦ। ତ so hello guys, welcome back to my YouTube channel ବଡ଼ା ପାଓ, ବଡ଼ା ପାଓ ଆଲୁ ଚପ୍ ସିଙ୍ଗଡ଼ା ଚନା ଝୋଲ୍। ଜୟ ମା ସମଲେଇ। ଆଶା କରୁଛେଁ କି ତମେ ସବୁ ଚନା ଝୋଲ୍ ଖାଇକରି ଭଲ୍ ଥିବ, ମୁଇଁ ଫେର୍ ବରା ସିଙ୍ଗଡ଼ା ଖାଇକରି ଦେଖି ପାରୁଥିବ। ଚନା ସିଙ୍ଗଡ଼ା। ତ ଆଜିର ବ୍ଲଗ୍ ହଉଛେ ପରମାନପୁର ଧନୁଯାତ୍ରା ଦେଖି, ଆଉ ସେଥିର୍ଲାଗି ଯାଇଛୁଁ ଆମେ ଗାଧି। ଦେଖି ପାରୁଥିବ ଆମର୍ ସୁଇମିଂ ପୁଲ୍। ଜଙ୍ଗଲେ ବନେଇଛୁ। ଜଙ୍ଗଲେ ବନେଇଛୁଁ, ସେଟା ବି ପଥର ଛେଙ୍କି କରି। ତ ଦେଖି ପାରୁଥିବ ଆମର୍ ସୁଇମିଂ ପୁଲ୍। ଏ ଭଇଆ, କାଁ କରୁଛୁ ବୋ? ଛୁଚି ହଉଛୁ କାଏଁ? ତ କେନ୍ତା ଦିଶି, ମସ୍ତ ଦିଶି ନା? ତ ଚଲ ଗାଧମା ଆଉ ଦେଖା ହେମା ଧନୁଯାତ୍ରାରେ। ସୋ ଗାଇସ୍, ଫାଇନାଲି ଆମେ ବାହାରି ଗଲୁ ଏଖନି, ଦେଖି ପାରୁଥିବ। ଆଉ ବାକି ଭିଡିଓ ଆଗକେ। ମଞ୍ଚାସୀନ ଅତିଥିମାନଙ୍କ ଉଦ୍ଦେଶ୍ୟରେ ତାଙ୍କର ବାର୍ତ୍ତା ପଠନ କରିବେ। ଏକବାର ତ ପହଞ୍ଚି ଗଲେ ଆମେ। कंस महाराज की जय। कंस महाराज की जय। ଆଉ ଜୋର ପାଟିରେ ଟିକେ କୁହନ୍ତୁ, कंस महाराज की। ଭଞ୍ଜା, କେନ୍ତା ଲାଗୁଛେ? ଏକ ନମ୍ବର ଲାଗୁଛେ। ଆମର ପଲଟନ କେନ୍ ଗଲେ? ଆଗାଡ଼େ। ହସ୍ତଶିଳ୍ପ ଆଡ଼େ ବହୁତ ଭିଡ଼। ଏକ କ୍ୟାମେରା। ବୁଝିଲି ମୁଇଁ। Close up. Close up. କାଟି କୁଟା ନାଇଁ କରି, କ୍ଲୋଜ ଅପ୍ ଆନିଛୁ। ନେଟି ବସାବ। ନେଟି ବସାବ, ପଇସା ଦେ। ପଇସା ମୁଇଁ ଦେମି, ତୁଇ ବସାବୁ। ଚଲ, ପାନ୍ ପୁନି ଟିକେ ଖୁଆବ, ଧୂଆଁ ବାଲା। ଏଟା ପରେ ଖାଇଲେ ଟ୍ରେନ୍ ଇଞ୍ଜିନ୍ ବାଗିର୍ ଧୂଆଁ ବାହାରସି। ହାଁ? ଭୂଷଣ, ଭୂଷଣ। ଭୂଷଣ, ଭୂଷଣ ଫ୍ୟାକ୍ଟ୍ରି ଫେଲ୍ ମାରି ଦେଇସି ନା। ଖାଇବା, ହେ ତ ଖାଇଲା ଯେ ହେଟା କୁଲା ନାଇଁ ବାହାରଲା ବୋ। ହେ, କିଏ ଖାଇଲା? ଏ, ପିଲା ଗୁଟେ ଖାଇଲା ଯେ ତାର ଧୂଆଁ ନାଇଁ ବାହାରଲା। ଆଗଲୁ ସେଟା ଆମେ ପଛେ ଯାଇଛୁ। ବେଲେ ଇନ କାଁ କାଣା ବାହାର ମିଲସି? ଏଟା ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ମହୋତ୍ସବ, ସମ୍ବଲପୁରୀ ଉତ୍ସବ ପାଇଁ। କାଣା? ସମ୍ବଲପୁରୀ ଉତ୍ସବ। ରୋହିତ, କାଣା ଏଇଟା? ହାଁ? ନାଇଁ ଜାନି। ନାଇଁ ଜାନି ବେଲେ କାଣା କହେମି? ତୁଇ ଜାନିଛୁ ଭାୟା? ନାଇଁ ଜାନି। ହାଁ? ସମ୍ବଲପୁରୀ। କହେଲେ? ସଫଲ। ସଫଲ। ସମ୍ବଲପୁରୀ ସଫଲ। ତ ବଞ୍ଜାର କିଛି ସବସ୍କ୍ରାଇବର ମିଲିଛନ୍। ହ୍ୟାଲୋ। ଚଲ, ଚଲ। ଚଲ, ମାରି ଦିଅ, ମାରି ଦିଅ। ହେଲା ଯେ। ବାହ। ହେଲା, କାଣା ପିନ୍ଧିଛୁ ଏଇଟା? ଇଟା ବ୍ୟାଙ୍କ ଚୋରି, ଇଟା ବ୍ୟାଙ୍କକେ ଗଲେ ଭଲ୍ ହେବା ବୋ। କାଣା କରବୁ ଏଟା? ହାଁ? କାଣା କରବୁ? କାଣା ଏଇଟା? ହାଁ? ଇଟା ବ୍ୟାଙ୍କ ଚୋରି କରି ଯିବି। ସେବା ଟିକେ କର। କାଁ ଚାହା କହେସନ୍? ଏଟା ନା ପିଇ, ନା ପିଇ। ନା, ଏଟା କାଁ ଚାହା କହେସନ୍? ହାଁ? କାଁ ଚାହା? ସୁଧୁ ଚାହା। କାଁ ଚାହା? ଚାହା ପିଇ ଜାନଛୁ କି ନାଇଁ ବୋ? ଜିଭ୍ ପୁଡ଼ବା ବୋଇଲେ ନାଇଁ କହେବୁ। Photograph please. ବଡ଼ ବଡ଼ ଫ୍ୟାନ୍ ପୁରା। ଫ୍ୟାନ୍ ଓକେ। ହାଁ? ଢୁକି ଦିଅ ଟିକେ, ଗରମ ହେଇଯିବ। ଗାଇସ୍, ଦେଖି ପାରୁଥିବ ଆମେ ଏଖିନି କାଣା ବସମା, କାଣା? କାଣା ଗୋଟେ? Brake dance. Brake dance ଆଏ କି କାଣା ଡ୍ୟାନ୍ସ? ରେକର୍ଡ ଡ୍ୟାନ୍ସ ଆଏ। Record dance. Brake dance କି ରେକର୍ଡ ଡ୍ୟାନ୍ସ ଆଏ। ଆସ୍ତେ ଟିକେ। ପୁରା ଆସ ଟିକେ। ପୁରା ଉଠେଇ ପକାଅ, ହାଁ? ପୁରା ଉଠେଇ ପକାଅ। କେତେ ନମ୍ବର? ଓ ଭାଇ। ଫାଇନାଲି ବସିଗଲୁ ଆମେ। ଦେଖି ପାରୁଥିବ ଆମର ବ୍ୟାକଗ୍ରାଉଣ୍ଡ କେନ୍ତା ଅଛି, ଆଗାଡ଼େ ପଛଆଡ଼େ ସବୁଆଡ଼େ ଦେଖେଇ ଦେବୁ। ମୋବାଇଲ ଖାଲି ନାଇଁ ପଡ଼ବାର୍ କଥା। 60 ଟଙ୍କା ସରିଗଲା ବୋ ଭାଇଆ। ଏ ଭଗବାନ। କେନ୍ତା ଲାଗୁଛେ ବନ୍ଦା? ଏ ଫାଟି ଗଲା ରେ ମୋର୍। क्या बोला तूने? ଏ ବୁଆ, ମରିଗଲୁ ରେ। ଅଛେ, ଅଛେ, ଅଛେ। 60 ଟଙ୍କା ଦେଇଛୁ, 60 ତୋର କିନ୍ଦ୍ରା ରେ ଭାଇଆ। ପଇସା ବର୍ବାଦ। 60 ଟଙ୍କା 120 ଟଙ୍କା ହେଲା ତୁମର। କଲଜା ବାହାରି ପଡଲା ରେ ମୋର୍ ଖପସା କଲଜା ଖପସା ତୁର ଭଲ। ତତେ? ତତେ କେନ୍ତା ଲାଗଲା? ପୁରା ପିଟି ହେଇଗଲି ଲେଖେ ଲାଗୁଥିଲା। ହଁ। ଆମର୍ ଦେବାଶିଷ ଭାଇ ତ ବାହାରି ପଡିଥିଲେ ନୁ। ମାମୁଁ, ତତେ କେନ୍ତା ଲାଗଲା କହିଦେ ଟିକେ। ଭଲ୍ ଲାଗଲା। ଖାଲି ଭଲ୍ ଲାଗଲା। ଫାଇନାଲି ଆମେ ରେହେଟିର ଟିକେଟ୍ ଆନି ଆନଲୁ। ଡର ଡର ଲାଗୁଛେ ବସବାର୍। ଡର ଡର ଲାଗୁଛେ। ମାମୁଁ ମତେ ଧରତେ। ଡର ଡର ଲାଗୁଛେ ହୋ, କେନ୍ତା କଣ? ତ ଦେଖି ପାରୁଥିବ ଆମେ ଟିକେଟ୍ ଘିନି ପକାଲୁନୁ। ଟିକେଟ୍ କାଟିଛୁ, ଲେକିନ୍ ଡର ଡର ଲାଗୁଛେ। ମତେ ବି ଡର ଡର ଲାଗୁଛେ। ବାପ ରେ ବାପ, ଯେନ୍ତା କିନ୍ଦରୁଛେ ଯେ ତା ଦେଖି କରି ମୁତି ପକାଲି ନା ମୁଇଁ। ଏଡ଼େ ଦେଖିନୁ। ଝାଡ଼ା ଲାଗଲାନୁ। ଝାଡ଼ା ଲାଗଲାନୁ ରେ। ଏକ ଲାଗଲାନୁ। ତୋତେ କେନ୍ତା ଲାଗୁଛେ? ମୁତ୍ରା ଲାଗଲାନୁ, ମୁତ୍ରା ଲାଗୁଛେ ପୁରା। କେନ୍ତା ଏ ବସଲେ କେନ୍ତା ହେବା ଏ ଭାଇଆ? ତୋତେ କେନ୍ତା ଲାଗୁଛେ? ଭଲ୍ ଲାଗବା ବୋ, ବସମା ହାଲକା ବୋ। ଭଲ୍ ଲାଗବା। ଡର ନାଇଁ ଲାଗବା, ଡର ନାଇଁ ଲାଗବା। ବାକି ତ ଦେଖୁ। ଡର ନାଇଁ ଲାଗବା ବୋ। କିଛି ନାଇଁ ଲାଗେ। ଏଆଡ଼େ ମାର୍, ଏଆଡ଼େ ମାର୍। କେନ୍ତା ଲାଗୁଛେ? ବଡ଼ କର ନିହା କିନ୍ଦରେ ଯେ, ନାଇହେଲେ ତ କିଏ ଜାନିଛେ କାଣା ହେବା ଯେ, ମୋର୍ କଲଜା କଲଜି ବାହାରି ପଡ଼ବା। ବେସ୍। ଛୁଆଟେ ବଇଛି ରେ। ତାର ବାପା। ସତ୍ୟମକେ ଖୋଜୁଥିଲି, ଚାରିଟା ବସମା କହିକି। ଲୋକ୍ ପୁରା ଖାଲି ହେଇଗଲେ, ଖାଲି ସେ ବାଲା ଖାଲି। ଏ ରୋହିତ, କେନ୍ତା ଲାଗଲା? ଭାରି ସୁନ୍ଦର ଲାଗୁଥିଲା, କଲଜା ବାହାରି ଗଲା ମୋର୍। ଏ ବାନ୍ତି ଲାଗୁଛେ, ବାନ୍ତି ଲାଗୁଛେ। କାଣା? ବାନ୍ତି ଲାଗୁଛେ। ଆରେ କହନି ନ କେନ୍ତା ଲାଗୁଥିଲା ଯେ, ପୁରା ଏନ୍ତା ଯେତେବେଲେ ପୁରା ଏନ୍ତା ପଲେଇ ଆଇବା କିନି, ପୁରା ଉତରାଲା ବେଲେ, ପୁରା ମୋର୍ ତ ପୁରା ସବୁ ପୁରା ନର୍ମାଲ ହେଇଗଲା ବୋ, ପୁରା ଧରି ବି ନାଇଁ ପାରୁଥାଇ। ଏ ଟୁକେଲ ମାନେ ନାଇଁ ଡରୁਥੇ, ଯେତେ ପୁରା। ଆଉ ଖାଇକି ବସମା। ମୁଇଁ ତ ନାଇଁ ବସି, ଜୀବନରେ ବି, ଲାଇଫରେ କେବେ ନାଇଁ। ନାଇଁ ବସି। ନାଇଁ ବସି। ହେନ୍ତା ଦିନେ କହୁଥିଲେ ବସ୍ମା। ବସ୍ମା କହୁଥିଲେ, ଜୋସ୍‌କେ ବସ୍ମା କହୁଥିଲେ, ଲେକିନ୍ ଆମେ ବସ୍ମା। ମାଲି। ହାଁ? ବେଲେ କେନ୍ତାଟା? ହାଁ? ମାଲି ବେଲେ କେନ୍ତାଟା? ମାଲି ବେଲେ ଦିଶୁଥିବା ଆଜ୍। ଏହି ପରିସମାପ୍ତି ବା ଗୁରୁଚକ୍ର ରଥଯାତ୍ରାର ପରିସମାପ୍ତି ପରେ କିଛି ସମୟ ପାଇଁ ଆପଣମାନଙ୍କ ପାଇଁ ଉପସ୍ଥିତ ସମସ୍ତ ଦର୍ଶକମାନଙ୍କ ପାଇଁ ପୁଣି ଥରେ ଆମେ କିଛି ରଙ୍ଗାରଙ୍ଗ କାର୍ଯ୍ୟକ୍ରମର ମଜାମସ୍ତି କରିବା। तो चलिए, अब चलते हैं आप लोगों के लिए, यानी कि मेरे सभी दोस्तों के लिए अब प्राइज में जाएगा। सभी जवानों के लिए एक बेहतरीन କାଣା ଖାଇବା? ଦୋସା। କେତେଟା ହେଲା? ନଅଟା। ନଅଟା ଟିକେଟ୍। ହଁ, ଇଟା କେନ ଦେବେ? ଇଟା ଶୂନ ଦେଖାମା, ଖାଇମା ପରେ। ଚାଲ। ସବେ ଗୁଟେ ଗୁଟେ ଧର। ହେନ୍ତା। ଜଣେ ଦେଇଥିଲେ ତ ହେଇଥିତା। ଜଣେ ତ ଦେଇଦେଲେ ହେଇଯିବା। ଦୋସା। ଦୋସା, ଦୋସା। ଦୋସା ରେଡି। କେତେଟା? ତ ଦେଖିପାରୁଥିବ, ଆମେ ଦୋସା ଖାଇବାର୍ ଲାଗି ସବୁ ରେଡି। ଆଉ ଆମରଟା ଗୁଟେ ଯୁଡ଼େ ନେ ପୁରାପୁରି ନଅଟା ଦୋସା ବନଉଛନ୍ ଇଆଡ଼େ, ଦେଖିପାରୁଥିବ। ଖାଇବାର୍ ଲାଗି ବହୁତ ଭିଡ଼। ଆଉ ଭାଇ, ଆଜି ତ କଥା ବି ନିବିର ପଲେଇ ଯିବ। ଥଣ୍ଡା ଲାଗୁଛେ ନା? ଆରେ, ଧର, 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 ଜଲଦି, ଲେଟ୍ ନାଇଁ କର। ବନେଇ ନାଇଁ ଜାନବାରୁ। ବିନୟ, କୋ କାଁ ବେ? ବହୁତ ଭୋକ ଲାଗୁଛେ ଲେକିନ୍। କେନ୍ତା ଲାଗୁଛେ ଭଞ୍ଜା? ହେଁ? କେନ୍ତା ଲାଗୁଛେ? ହେଁ? କେନ୍ତା? ଆଉ ଡିଷ୍ଟର୍ବ ନାଇଁ କର। ତୋତେ କେନ୍ତା ଲାଗୁଛେ ଭାଇ? ହେଁ? ଇଆଡ଼େ ଦେଖା। ସିଝି ନାଇଁ? କମ୍ପ୍ଲେନ୍ ଦେମା କି ପଇସା ନାଇଁ ଦେବ? ପଇସା। ଇଆଡ଼େ ଦେଖା, କେନ୍ତା ସବୁ ମାରୁଛେ। ମୋର୍ ଭାଗଟା ବି ଖାଇଦେବା। ଅଠା ଉଡ଼ିକିରି ପଲେଇଛନ୍। ଦେଖ କେନ୍ତା ବଡ଼, କେନ୍ତା ଖାଉଛନ୍ ଇଟା। କାଣା କାଣା ଦୋସା। ଆଉ ମଗାମା କି? ହଁ, ଭଞ୍ଜା। ଆଉ ଇ ଭାଇଆର ତ ପୁରା ଭରିଛେ, ଖାଇ ନି ପାର। ଭଲ୍ ଲାଗୁଛେ ନି ଭାଇ? ହଁ। ଭଲ୍ ଲାଗୁଛେ? ପଇସାଟା କେ ଦେବା? ରୋହିତ ପଇସା ଦେଇଦେବ। ହାଁ? ଦେମି, ଦେମି। ଟୋଟାଲ ବିଲ୍ 2.5 ଲାଖ ହେଇଛେ। ଏମାନଙ୍କରଟା ବି ଦେଇଦେବ କହୁଥିଲି। 2-4 ଦିନୁ ନାଇଁ ଖାଇଥି କାଁ? ହାଁ? ଦନାଦୁନି ବି ଖାଇଥିନୁ। ଖଲି ଦନା ବି ଖାଇଥିନୁ। ତ ହ୍ୟାଲୋ ଗାଇସ୍, ଫାଇନାଲି ପହଞ୍ଚି ଗଲୁ ଆମେ ଘରକେ। ଆଉ ଆମର୍ ଭିଡ଼ିଓଟା ଇନେ ଏଣ୍ଡ କର୍ମା। ଆଉ ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ କେବେ ନାଇଁ ଭୁଲବେ। ଦେଖା ହେମା ଫେର୍ ଥରେ ଆମର୍ ନ୍ୟୁ ବ୍ଲଗ୍‌ରେ। तब तक के लिए जय माँ समलेई। Yeah.